Friends, good morning. ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁ। ବସ୍ ମୋର୍ କିନି କୋଇଲି ବାଗି ଆବାଜ କିନି କୁଆ ବାଗି ହେଇଯାଇଛେ, ବସ୍ ଏତ୍କିର ଟିକେ ଡିଫରେନ୍ସ ଅଛେ। ତ ମୋର୍ କିନି କ୍ୟୁଟ୍ ସବସ୍କ୍ରାଇବର ଜଣେ କିନି ମତେ କମେଣ୍ଟ କରିଥିଲେ, "ଦିଦି, ବିନା ଫିଲ୍ଟର ବାଲା ଫେସ୍ ଟିକେ ଦେଖାବ" ବୋଲିକରି। ତ ଦେଖି ପକାରେ ମୋର୍ ଫିଲ୍ଟର ବାଲା ଫେସ୍, କେତେ ଗୁରା, କେତେ ସୁନ୍ଦରୀ କହନି ନା। ଫିଲ୍ଟର ଟିକେ ହଟେଇ କରି ଦେଖଉଛେଁ। ଯଦି କିନି ଆମର୍ ଭିଡ଼ିଓ ଭଲ୍ ଲାଗ୍ସି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବା। ଯଦି ଭଲ୍ ନାଇଁ ଲାଗେ କିନି ଡିସଲାଇକ୍ ବି କରିଦେବେ, ହେନ୍ତା କିଛି ନାଇଁ ସେ। ଆର୍ କମେଣ୍ଟ ଟିକେ ହୁଡ଼ି ବି ଦେବେ, ବାକି ଖୁବ୍ ନାଇଁ ହୁଡ଼ିବେ ବାବୁ, ମତେ ବି ରାଗ ଲାଗ୍ସି, କାରଣ ମୁଇଁ ବି ତ ମଣିଷ କହ, ମୋର୍ ବି ଫିଲିଙ୍ଗସ୍ ଅଛି, ତ ହେଥିଲାଗି ରାଗ ଲାଗି ଯାଏସି କେତେ କେତେ ବେଲିଆ। ତ ଦୁଇ ଚୁଟି କରିଛେଁ ଦେଖ, ଆଜି ରିଲ୍ସ ଭିଡ଼ିଓ ବନାମି ବୋଲି ବୋଲ। ତ ଆଉ ଏଇ ଯେନ୍ ଡ୍ରେସଟା, ଶାଢ଼ୀକେ ମୁଇଁ ସିଲେଇଥିନି, ଆପଣମାନେ ଶାଢ଼ୀ ଦେଖିଥିବେ ଏଖା, ଯେନ୍ ମାନେ ନାଇଁ ଦେଖବାର୍ ବେଲେ ବି ଭାବି ପକାନ୍, ଇମାଜିନ୍ କରି ପକାନ୍। ତ ପୁରା ଫୁଲ୍ ସ୍ଲିଭ୍ ବାଲା, ଆରୁ ମତେ ବହୁତ ଭଲ୍ ଲାଗଲା ବୋଲ। ତ ଶାଢ଼ୀ କେତେ ପିନ୍ଧୁଥିବ କହ? ଡ୍ରେସ୍ ଗୁଟେ ଗଲେ ହେଇଦେଲ, ଲେଗିନ୍ସ ପ୍ୟାଣ୍ଟଟେ ଗଲେ ହେଇଦେଲ, ସରଲା, ଟାଇମ୍ ପାସ୍ ଫ୍ରି। ତ ଚାଲନ୍ ଫିର୍ ଫିଲ୍ଟର ହଟେଇ କରି ଦେଖଉଛେଁ ମୁଇଁ। ମୋର୍ ବିନା ଫିଲ୍ଟର ବାଲା ମୁହୁଁ, ଇଟା ହଉଛେ ମୋର୍ ବିନା ଫିଲ୍ଟର ବାଲା ମୁହୁଁ। ଆରୁ କାରଣ ଆପଣମାନଙ୍କର ଖ୍ୱାହିଶ ଜାଣା ବି ଥିସି, ମୁଇଁ ସେ ସବୁ ଜିନିଷ୍ ପୁରା କରବାର୍ ଲାଗି ଚେଷ୍ଟା କରସି। ତ ଫିଲ୍ଟରରେ କେତେ ଗୁରା ଦିଶସି, ବିନା ଫିଲ୍ଟରରେ କେତେ କଲା ଦିଶସି। ଯିମା ଆମର୍ ରିଅଲ୍ ଚେହେରାକେ। ତ ବସ୍ ଟିକେ ଝଲକ୍ ଥିଲା ମୋର୍ ମୁହୁଁ କିନି, ବହୁତ ଟିକେ ଏବେ କଲା ହେଇଗଲା ନା, ତ ବୁଝି ପାରୁଥିବେ। ନାଇଁ, ନାଇଁ, ମୁଇଁ ନି କାନ୍ଦେ ନା, ହେଲା, ନାକରୁ ପେନ୍ ବାହାରି ଯିବା। ତ କିନି, ମୋର୍ ଜଣେ ସବସ୍କ୍ରାଇବରଟେ ମତେ କମେଣ୍ଟ କରି କରି କହିଥିଲେ ଯେ, ଦିଦି, 2000 ଭ୍ୟୁରେ କିନି $1 ମିଲସି। ଆରୁ ମୁଇଁ ସେ କମେଣ୍ଟ ପହଲା ଆପଣମାନଙ୍କୁ ଦେଖେଇ ଦଉଛେଁ, ହାଁ। ତ ସେମାନେ କମେଣ୍ଟ କରି କରି କହୁଥିଲେ, ଦିଦି, ଗୁଟେ ମାସରେ କିନି 2 ଲାଖ ଭ୍ୟୁ ହେଲେ ଯାଇକରି, ଭଲ୍ ମାନେ 8000 ଆସୁଥିବା, ଆରୁ 2000 ଭ୍ୟୁରେ କିନି 38 ଟଙ୍କା ମିଲସି, ମାନେ 83 ଟଙ୍କା ମିଲସି, 83 ଟଙ୍କାକେ ହଉଛେ ଆମର $1। ତ ହେନ୍ତା କିଛି ନାଇଁ ସେ। ଚାଲନ୍ ମୋର୍ YT studio open କରି କରି ମୁଇଁ ଦେଖଉଛେଁ ଯେ କାଣା ହେସି। ଆରୁ ହେନ୍ତା କିଛି ନାଇଁ ସେ ଯେ କେବେ କେବେ କିନି ତମେ ଲକ୍ଷେ ଭ୍ୟୁ ଯାଇଥିବା ବେଲେ ବି ତମକେ କିନି, ସେନ 4-5 ଡଲାର ମିଲବା, ଆର୍ କେବେ କେବେ କିନି ତମର 2000, 4000 ଭ୍ୟୁରେ ବି କିନି, ତମକେ ଭଲ୍ ପଇସା ମିଲବା। ତ ଚାଲନ୍ ଫିର୍ ମୁଇଁ ଘାଏ ଦେଖଉଛେଁ, ମୋର୍ YT studio open କର୍ମା। କିନି ବହୁତ ଲୋକର୍ ମନରେ ତ ଗୁଟେ ହିଁ କ୍ୱେଶ୍ଚିନ୍ ଥିବା ଯେ ଏନ୍ତା କେନ୍ତା କରି ପଇସା ଆଏସି, ଆମର୍ ବି ତ ହେଇ ଭ୍ୟୁ ଯାଉଛେ, ଆମର୍ କାଏଁଯେ ହେଇ ପଇସା ନାଇଁ ଆସେ, ଆମର୍ ବି ତ ହେଇ ସମାନ ହିଁ, ଇଟା ସବୁ ମିଛ୍ କଥା କହେସି, ଝିଲି ଖାଲି ବସ୍ ଠକସି, ଏନ୍ତା ତ ଭାବୁଥିବେ, କିଛି ଲୋକ୍ ଭାବୁଥିବେ ବୋଲ ତ। ଲେକିନ୍ ମୁଇଁ କିନି ଆଜି ପ୍ରୁଫ୍ ସାଙ୍ଗେ ଦେଖେଇଦେମି ମୋର୍ YT ଷ୍ଟୁଡିଓକେ ଯାଇକରି। ତ ଗୁଟେ ଆପଣମାନଙ୍କୁ ଇନ ଦିଶୁଥିବା ଯେନ୍ଟା କି ମୁଇଁ ଦେଖାମି ଗୁଟେ ଗୁଟେ କରି। ପହଲା କିନି ଝୁନୁ ଆଜି ଯିବା ଆମ ଘରକେ କାଣା ଏନ୍ତା ଗୁଟେ ଦେଇଛେଁ, ସେନ ମୋର୍ 3000 ଭ୍ୟୁ ବି ନାଇଁ ପୁରବା, ଲେକିନ୍ ସେନ $5 ପାଖାପାଖି ପଇସା ଆଇସଛେ। ଆର୍ ତାର୍ ତଲକେ ଫେର୍ ଗୁଟେ ଅଛେ, ମାନେ କମ୍ କମ୍ ଭ୍ୟୁରେ। ହେନ୍ତା କିଛି ନାଇଁ ସେ ଯେ ଅଧିକା ଭ୍ୟୁ ଆସଲେ ହିଁ ଅଧିକା ପଇସା ଆଏସି। ଗୁଟେ ଟ୍ରିକ୍ ଥିସି ଯେନ୍ଟା କି ଆପ୍ଲାଏ କରବାର୍ ପଡ଼ସି, ଆର୍ ସେ ଟ୍ରିକ୍ ଯଦି ଆମେ ଆପ୍ଲାଏ କର୍ମା ନିଏ, ସେନ ଟିକେ ଭଲ୍ ପଇସା ଆଏସି, ଭଲ୍ ଆମାଉଣ୍ଟ କ୍ରିଏଟ୍ ହେସି ଆର୍ ଭଲ୍ ଆଡଭର୍ଟାଇଜ୍ ଆଏସି, ଜାନିଛନ୍ କିନି। ତ ଗୁଟେ ଟାଇମିଂ ଉପରେ ରହେଲା, ଗୁଟେ ଟ୍ରିକ୍ ଉପରେ ରହେଲା, ଗୁଟେ ଏଟା ସମସ୍ତଙ୍କ ସାଙ୍ଗେ ସେୟାର କରି ନାଇଁ ହୁଏ। ଲେକିନ୍ ଯେନ୍ ମତେ, ମୋର୍ ଜଣେ ଛୋଟା ଭିଉଅର୍ସଟେ ମତେ କମେଣ୍ଟ କରିଥିଲେ ଯେ ଦିଦି, 2 ଲାଖ ଭ୍ୟୁରେ 8000 ଟଙ୍କା ଆସ୍ବା ବୋଲି, ତ ମୋରଟା ତ ମିଲିୟନ୍ ବାଟେ ଭ୍ୟୁ ଯାଇଥିସି। ସର୍ଟସ୍ ଲଙ୍ଗ୍ ସବୁ ମିଶିକରି ମିଲିୟନ୍ ବାଟେ ଭ୍ୟୁ ଯାଏସି, ଆରୁ ୱାଚ୍ ଟାଇମ୍ ବି ବହୁତ ଭଲ୍ ଯାଏସି ମୋରଟା। ତ ସବୁ ଜିନିଷ୍ ମୁଇଁ ୟୁଟ୍ୟୁବ୍ର ଡିଟେଲ୍ସ ନା ଦେଖେଇ ପାରେଁ, କାରଣ ମୋର୍ କ୍ରିଏଟର୍ ଚ୍ୟାନେଲ୍ ନେସେ, ତ ହେଥିର୍ଲାଗି। ତ ମୋର୍ କିନି ବହୁତ ଇ ସାଇଡ଼୍ରେ ଆପଣମାନେ ଦେଖୁଥିବେ, ମୁଇଁ ଯେନ୍ଟା କଥା ହଉଛେଁ, ଆପଣମାନେ ସେଟା ଦେଖୁ ବି ଥିବେ, ଦେଖି ଦେଖି କରି ମୋର୍ କଥା ଶୁନନ୍, କାରଣ ମୁଇଁ ସେଟା ସ୍କ୍ରିନ୍ ରେକର୍ଡ଼ିଂ କରିଛେଁ, ତ ମୁଇଁ ନାଇଁ ବୁଝେଇ ପାରେ ମୁଇଁ କେନ୍ତା କେନ୍ତା କାଣା ସବୁ। ତ ବସ୍ ସେଟା ଯା ବନାବୁ, ଯା, ଯା ବନେଇ ଯା। ପହେଲା ବ୍ରସ୍ ଘସ୍, ମୁହୁଁ ଧୁ, ଗାଧା ପାଧା କର୍, ଭିଡ଼ିଓ ବନାଇ ହେଁ। ତ ନାଇଁ କରବାର୍ ମୁଇଁ ଜାନିଛେଁ, କଲଗେଟ୍ ନାଇଁ ଥାଏ, ତୁଇ କେନ ବ୍ରସ୍ କଲୁ? କେବେ କେବେ ଲକ୍ଷେ ଭ୍ୟୁରେ ବି କମ୍ ପଇସା ଆଏସି। ବାକି ସେଟା ଗୁଟେ ଟ୍ରିକ୍ ହିସାବରେ ମୁଇଁ ଆଗରୁ ଇଟା ନାଇଁ କହିଥିଲି କି ବହୁତ ବଡ଼ ବଡ଼ କଥା ନାଇଁ କହିଥିଲି। କେନ୍ତା କରି ନେଇ ଏ ନା ସରି ଯାଇଛେ, ଡବାତି ଅଛେ, ଯା ଦେଖିବୁ। ଜରିତି ବି ଫେର୍ ଅଛେ ତାଲି। ତ ସେ ଚାହା ବନଉଛେ କିନି, ହେଥିର୍ ଲାଗି କଲ୍ କଲ୍ କରୁଛେ। ତ ସବୁଥିର୍ ଗୁଟେ ଟ୍ରିକ୍ ଥିସି। ମୁଇଁ ବି କିନି ଗୁଟେ ମାସ୍ ହେଲା ମୁଇଁ, ମାନେ, ମୁଇଁ ଭାବୁଥିନି କିନି ଇଟା ସବୁ ମିଥ୍ ମିଥ୍ ଭାବୁଥିନି, ମାନେ ମତେ ସତ୍ ନାଇଁ ଲାଗୁଥିଲା। ଲେକିନ୍ ଯେତେବେଲେ ମୁଇଁ ସେ ଜିନିଷଟାକେ ଟ୍ରାଏ କନି ଆର୍ ସେ ଟ୍ରିକ୍ଟା ଆପ୍ଲାଏ କନି ନେଇ କେଁ, ମୋର୍ ସେ ଭିଡ଼ିଓ ମନ୍ଥି ଯେନ୍ ଭ୍ୟୁ ଆଇଛେ ରିସେଣ୍ଟ ଇ ମାସରଟା, ଆରୁ ଯେନ୍ ଡଲର ଆଇଛେ ସେଟା ଇ ମାସରଟା, ସେଟା ମୁଇଁ ହେଲା ପରେ ଯାଇକରି ମୁଇଁ କହୁଛେଁ, ଯେନ୍ଟାକି ମୁଇଁ ନିଜେ ଟ୍ରାଏ କଲା ପରେ ଯାଇକରି କହୁଛେଁ, ନାଇଁ ହେଲେ ତ ନାଇଁ କହେତି। କିନି କହ। ନନୀକେ କିନି ମୁଇଁ ଏକ୍ଚୁଆଲି ବହୁତ ଦିନ ହେଲା ନା ତାକର୍ ସାଙ୍ଗେ ହିଁ ସେୟାର କରିଥିନି, ତ ସେଥିର୍ଲାଗି ନନୀ କହୁ କହୁ କିନି ମୁଇଁ ବନ୍ଦ କରିଦେନି, ଭେଲ୍ କହି ପକାବେ ବୋଲି। ସବୁ ଜିନିଷ୍ କିନି ୟୁଟ୍ୟୁବରେ ସେୟାର କରି ନାଇଁ ହୁଏ, କାରଣ ଇ ଜାଗାକେ ଆମେ ପହଞ୍ଚିବାର୍ ଲାଗି ଆମେ ବହୁତ ମେହନତ କରିଛୁଁ। ତ ମୋର୍ ଯେନ୍ ମାନେ ସବସ୍କ୍ରାଇବର ମାନେ ଅଛନ୍, ଯେନ୍ ମାନେ ମତେ ଭଲ୍ ପାଏସନ୍, ସେମାନେ ତ ଆପ୍ଲାଏ କରିଦେବେ, ଠିକ୍ ଅଛେ, ସେମାନଙ୍କର୍ ଲାଗି ମତେ ଖରାପ୍ ନାଇଁ ଲାଗେ। ଯେନ୍ ମାନେ ମତେ ହେଟ୍ କରସନ୍, ସେମାନେ ବି ଇ ଟ୍ରିକ୍ଟାକେ ଆପ୍ଲାଏ କରି ପକାବେ। ତ ହେଥିର୍ ଲାଗି କିନି ମୁଇଁ ସାଙ୍ଗେ ସାଙ୍ଗେ ଅଫ୍ କରିଦେନି। ତ ପାଏନ୍ ଭରି ପକେଇଥିନି ନା ମୁଇଁ, ଖୁରି ନା ବି ଧୁଇ ପକେଇଥିଲି, ସବୁ ଥିଲା ବୋଲ ତ ସବୁ ଚୁଆଁସା ଲେଖା ଥିଲା। ତ ଜଲ୍ଦି କରି ମୁଇଁ ଗାଧି ବୁଡ଼ି ପକାନି। ତ ଶୋଷ୍ ଯେନ୍ତା ଲାଗୁଛେ, କାଣା କହେମି, ମାନେ ସକାଲ୍ ପଉ ପଉ ଦୁଇ ପହର୍ ହେଇଯାଉଛେ ଜାନିଛ। ମୁଇଁ କିନି ସକାଲୁ ମାନେ ଖୁରିଗିନା ପତର୍ ମଞ୍ଜା ଘସା କରିକିରି ପାଏନ୍ ଭରିଥିନି, ଫାର୍ଷ୍ଟ ଘରର୍ ଲାଗି ପାଏନ୍ ନେବାର୍ ଅଛେ ବୋଲେ ତ, ଆରୁ ଜଲ୍ଦି ଟାଙ୍କିର୍ ପାଏନ୍ ଗାଧି ପକଉଛେଁ, ଆର୍ ଘେ ପାଏନ୍ ଭରମି ବୋଲିକରି। ତ ଟାଙ୍କିର୍ ପାଏନ୍ ପୁରା ଥଣ୍ଡା ଥିସି, ଯେନ୍ଟାକି ଉପର୍ ବେଲିଆ ଦେଇଥିଲେ ଟାଙ୍କିର୍ ପାଏନ୍ ଟିକେ ଥଣ୍ଡା, ପୁରା ଜେମେଲ୍ ଥଣ୍ଡା ତ ନାଇଁ ଥାଏ, ବାକି ଟିକେ ଥଣ୍ଡା ଥିସି, ଯେନ୍ଟାକି ଗାଧି ହେବା। ସର୍କେ ଯିବ ଗାଧି ବେଲେ କିନି, ଗାଧବାର୍ ବେଲେ ତ ହେ ଲାଗ୍ବା, ଲେକିନ୍ ଗାଧି କରି ଆସ୍ଲା ବେଲେ ତକେ ପୁରା ଝାଲ୍ ଝାଲ୍ ହେଇକରି ସବୁ ଗାଧଲାଟା ଫିକା ପଡ଼ି ଯାଇଥିବା ନା। ତ ଦେଖୁଛ କିନି, 7, 7:30, 8 ପାଖାପାଖି ଟାଇମ୍ରେ କିନି ମୋର୍ କ୍ୟାମେରା ଫେର୍ ଲଟକିବା ଷ୍ଟାର୍ଟ ହେଇଗଲା ନା। ମଣିଷ୍ କେ ଗରମ, ମୋବାଇଲ୍ କେ ଗରମ ଲାଗୁଛେ, ମଣିଷ୍ କେ ତ ମଣିଷ୍ କେ ଆର୍ କାଣା କହେବ। ମାନେ ସକାଲୁ ସକାଲୁ ବି ତାକେ ପାଏନ୍ ଗୁଧାବାକେ, ମାନେ ମୁଇଁ କିନି ବାର୍ ବାର୍ କିନି ଓଲ୍ କପଡ଼ା କରିକିନା ପୁଛୁଥିସି। ତ ମୁଇଁ ଭାବଲି ଜଲ୍ଦି ଟିକେ ରାନ୍ଧି ପକାସି, ଭାତ୍ ତୁନ୍ ବି ଥଣ୍ଡା ହେଇଯିବା ଆରୁ ଖରା ବେଶୀ ହେବାର୍ ଆଗରୁ ରାନ୍ଧି ପକାବ ବୋଲିକରି। ଇ ଗୁଣ୍ ଚଲନ ଲାଗି କିନି ମତେ ଶୀତ୍ ମାସ୍ ଭଲ୍ ଲାଗ୍ସି, ଖରା ମାସ୍ କେ ମତେ ଖଣେ ଭଲ୍ ନାଇଁ ଲାଗେ। ଆର୍ ନେହେଲେ ପେ ଦେହଲା ହେଇଯାଇଛେ ଆମର ଯେନ୍ ଚୁଇଲ୍ରେ ରାନ୍ଧବାଟା, କାରଣ ଦୁଇ ଟାଇମ୍ର ପଖାଲ୍ କରସି ମୁଇଁ, ହେଥିର୍ ଲାଗି କିନି ଏଇଟା ହେଇ, କାଣା କହେବ ଆରୁ। ତ ପହେଲା ପହେଲା ଯେତେବେଲେ ମୁଇଁ ଆସିଥିଲି କିନି, ମୁଇଁ ଜୁଏତି ଭଲସେ ନାଇଁ ରାନ୍ଧୁଥିନି, ଆର୍ ଜୁଏତି ଯଦି ରାନ୍ଧମି ବେଲେ ଆମର୍ ମୋର୍ ମା ଘରତି କିନି କିରୋସିନିକେ ବହୁତ୍ ରୁକିଦେମି ଆର୍ କିନି ଏନ୍ତା ମାନେ ଡିଗ୍ ଦେମି। ତ ଆମ୍ମା ସବୁଦିନ୍ ଗୁଏଲ୍ ଦିଏ ମତେ, ଲେକିନ୍ ଫେର୍ ବି ମୁଇଁ କେନ ମାନବାର୍ ଲୋକ୍ କେଁ, ବୁଆ ଘର୍ ଧନ୍ କେ ଆର୍ କେନ୍ ପଚରାସି, ଏନ୍ତା ବାଗି କଥା ହେଇଥିଲା। ତ ଇନକେ ଆସ୍ଲା ପରେ କିନି କିରୋସିନି ବି ନାଇଁ ଥାଇ, ଝାଟି କୁଟି ବି ନାଇଁ ଥାଇ, ମୁଇଁ କେନ୍ତା ଜଲାତି ଜୁଏ? ତ ଜୁଏ ଜଲେଇ ନାଇଁ ଜାନୁଥିନି ମୁଇଁ, ଜାନିଛ, ହେନ୍ତାଟା ଗୁଟେ ଥିନି। ଏବେ ବାକି ସବୁ आग लगाने में माहिर हूँ मैं। ତ ଇନ ତାପରେ ଜୁଏ ଲଗେଇଦେନି ଆରୁ ଇନ ଘରେ ଭାତ୍ ବସେଇ ଦେଇଥିନି ନା ବଲ ତ ଟାଇମ୍ ଲାଗ୍ବା ଜୁଏ ଧରବାକେ ଏନ୍ତା ଭାବନି ଆରୁ ତ ସେଟା ବି ଝଲକି ଗଲା ଯେ ଫେର୍ ସେ ଜୁଏ ଲିଭି ଗଲା ଜାନିଛ। ଢୁଲି ଯା, ଢୁଲି ଯା ବୋଲୁଛେ ମୁଇଁ ଗୁଟେ ଏନ୍ତା ଟେନସନର୍ ମାଡ଼େ। ତ ଇଟା ଭାତ୍ ବସେଇ ଦେଇଥିନି ନା ଘରେ, ଜୁଏ ଧରବାକେ ଲେଟ୍ ହେବା ଭେଲ୍ ବୋଲିକରି। ତ ବାପା କିନି ମତେ ସବୁଦିନ୍ ଜୁଏ ଧରେଇଦେବେ ଯେବେ ବି ଏନ୍ତା ମୁଇଁ ନାଇଁ ଧରି ଜାନବାର୍ କିନି, ଆର୍ ଝାଟି କୁଟି ବି ନାଇଁ ଥିବାର୍, ତ କେନ୍ତା କରବ କହ? ତ ଏନ୍ତା ବାପା କିନି ଧରେଇଦେବେ ସବୁଦିନ୍ ପ୍ରାୟ। ତ ଇନ ଆମ୍ କେତେ ଦିନ୍ ହେଲା ଆମେ ଠୁଲେଇଥିନୁ, ଇ ଆମ୍ ମାନେ ବେଟି ଆନି ଆନି କରି ଧୁକା ଗଡି ହେଲେ କିନି ଛୁଆମାନେ ବେଟି ଯାଏସନ୍, ମାନେ ଧୁକା ଗଡି ଛାଡ଼ଲା ପରେ ଯାଏସନ୍ ବୋଲେ ତ ଆଗରୁ ନାଇଁ ଯନ୍। ତ ଏସବୁ ଆମ୍କେ ରସ୍ ନାଇଁ ଚିପେ ନା, ରସ୍ ଚିପମି ବୋଲେ ପୋଷେକ୍ ବାହାରିବା, ତ ଭଲ୍ ନାଇଁ ଲାଗେ। ତ ମୁଇଁ ଥର ଆଚାର୍ ବି ଭଲ୍ କରି ନାଇଁ ବନାବାର୍ କିନି କହ। ତ ହେଥିର୍ ଲାଗି କିନି ମୁଇଁ ଭାବଲି ଇଟାକେ କିନି କାଟ୍ମି, ଯେନ୍ ଚମ୍ପାବତୀ କାଟ୍ଲା ବାଗି କାଟ୍ମି, ଇଟାକେ ସୁଖାମି, ସୁଖେଇ କରି କିନି ଇଟାକେ ମୁଇଁ ଆଚାର୍ କରମି ଏନ୍ତା ବୋଲି ଭାବିଛେଁ। ତ କୁହାସଡ଼ା ଭେଜା ଦୁଇ ଚାରିଟା ବି ଭିତରେ ରହିଯାଇଥିଲା, ତ ସବୁ ଆମ୍କେ ଏବେ ପହେଲା ଧୁଇ ଦେସି, ଧୁଇ କରି କାଟ୍ମି, ଆର୍ କାଟି ସାରିଲା ପରେ ତ ଧୁଇ ହୁଏ ନାଇଁ ନା, ଜାନିଛନ୍ କିନି। ତ ବସ୍ ସେଟା ଥିଲା କଥା। ଖରା ଯେନ୍ ବତରେ ଦଉଛେ, ପୁରା ଝାଲ୍ ଥପ୍ ଥପ୍, ପୁରା ମାନେ ଜୁଏ ରୁକୁଛେ, ଜାନୁଛ, ଜୁଏ ରୁକୁଛେ। ଆରୁ କହୁଥିଲେ ମତେ, ଦିଦି ବିନା କୁଲର୍ରେ କେନ୍ତା କରି ଶୁଉଛ, କୁଲର୍ଟେ ହେଲେ ଘିନି ପକା ତ ବୋଲିକରି। ତ ଦେଖ, ଯେନ୍ ଜିନିଷଟା ଆମର୍ ପାଖେ ଥିସି କିନି, ସେ ଜିନିଷ୍ ପ୍ରତି ଆମର୍ ଲୋଭ୍ ଲାଗ୍ସି, ଆର୍ ଯେନ୍ ଜିନିଷଟା ଆମର୍ ପାଖେ ନାଇଁ ଥାଏ କିନି, ତାର୍ ବିନା ଆମକେ ଆଦତ୍ ପଡ଼ି ଯାଏସି, ଜାନିଛ କିନି। ତ ମତେ ବି ହେନ୍ତା ହେଇଯାଇଛେ ବଲ ତ, ଯେତେବେଲେ ଥିଲା କିନି କୁଲର୍, ସେତେବେଲେ କୁଲର୍ ନାଇଁ ଚଲାଲେ ବୁଆ ମୁଇଁ ରହି ନାଇଁ ପାରେ, ବିନା କୁଲର୍ରେ ମୁଇଁ ରହି ନାଇଁ ପାରେ, ପୁରା ଏନ୍ତା ହାଲତ୍ ହେଇଯାଇଥିଲା ଜାନିଛ। ଆଏଜ୍ କା ଯେତେବେଲେ ଆମର୍ ପାଖେ କୁଲର୍ ନାଇଁ ନା, ମାନେ କିଛି ନାଇଁ, ବସ୍ ଏତି ଖାଲି କରେଣ୍ଟ ଟିକେ ନାଇଁ ଆସବାର୍। ତ ସେଟା ଅଛେ, ବାକି କରେଣ୍ଟ ଟିକେ ଆସବାର୍ ଲାଗି ଯଦି ତାର୍ ଗୁଟେ ଜଏଣ୍ଟ କରିଦେଲେ ହେଇଯାଏତା, ଲେକିନ୍ ସେଟା ନାଇଁ କରବାର୍ ବୋଲି କରି କିନି ସେଟା, ଆମେ ବିନା କୁଲର୍ରେ ବି ଚଲି ଯାଉଛୁଁ। ଆରୁ ଯେତେ ଝାଲ୍ ଦଉଛେ କିନି, ଝାଲ୍ ନାଇଁ କହନି ଇଟାକେ ଜାନିଛ, ପୁରା ପାଏନ୍ ପୁରା ନିଜରି ଯାଉଛେ ଜାନିଛ। ହେତ୍କି ଏକ୍ସରସାଇଜ୍ କଲେ ନାଇଁ ବାହାରେ ଯେତେ ବାହାରୁଛେ। ଯଦି ଝାଲ୍ ବାହାରୁଥିଲେ ଲୋକ୍ ଯଦି ପାତଲା ହେଇଯାଉଥିତେ ନାଇଁ କେଁ, ମୁଇଁ ତ ଆଘ ପାତଲା ହେଇଯାଏତି। ତ ଇନ ଇଟା ଛୋଟ୍ ଛୋଟ୍ ଆମ୍ ବଲ ତ ସେ ଯେନ୍ ଘୁର୍ଲି ଆମ୍ ନାଇଁ କହେସନ୍ କେଁ, ହେଇ ଆମ୍ ଏ। ତ କଚା ଆମ୍କେ ମୁଇଁ ସାଇଡ଼୍ରେ ରଖିଦଉଛେଁ, ଆପଣମାନଙ୍କୁ ରେସିପିଟେ ସେୟାର କରମି ଆମ୍ର। ତ ହେତିର୍ କଚା ଆମ୍ କିଛି ମୁଇଁ ସାଇଡ଼୍ରେ ରଖିଦଉଛେଁ। ଆର୍ ପାଚଲା ଆମ୍କେ କିନି ସବୁକେ ଏନ୍ତା କାଟ୍ମି ଆର୍ ସୁଖାମି। ଭାତ୍ ବି କିନି କେତେ ମୁସ୍କିଲ୍ ସେ ଡବକୁଛେ ଆର୍ କୁହୁଲି କୁହୁଲି କରି ଅଧା ଆମର ମୁଡ୍ ଖରାପ୍ କରିଦେଲା ନା। ପାଚଲା ଆମ୍ ବି କିଛିଟା ରଖିଦେଇଛେଁ, ଯେନ୍ଟା କି ମିଠା ଆମ୍ ନାଇଁ କେଁ, ସେଟାକେ ରଖିଦେଇଛେଁ। ଆର୍ ହେଟା ଆୟୁକେ କହେଲି ଯା ନେ ରଖିଦେବୁ ବୋଲିକରି। ତ ଆପଣମାନଙ୍କର୍ ସାଇଡ଼୍ ତ ଖରା ଦଉଥିବା ନି, ଏକ୍ଚୁଆଲି ସବକର୍ ସାଇଡ଼୍ ହିଁ ଦଉଛେ। ଇଟା କିନି କହେସନ୍ ଯେନ୍ ନାଇଁ କେଁ, ଜେଠ୍ ମାସର୍ ଖରା ଆର୍ ବାଘ୍ ନାଇଁ ଖାଇ ଚରା ନାଇଁ କେଁ, ହେଇ ବାଗି ହାଲତ୍ ହେଇଯାଇଛେ। ଜେଠ୍ ମାସର୍ ଖରା ଆରୁ କେନ୍ ନାଇଁ ପିଏ ପାଏନ୍ ବାଗି ଲାଗୁଛେ। ତ କାଣା ହାଲତ୍ ହେଇଛେ, କାଣା କହେମି, ପୁରା ମାନେ ଏନ୍ତା ଲାଗୁଛେ କିନି ଜୀବନ୍କେ କାହିଁ ଗୁଟେ ରଖିଦେଇଥା ବାଗି ଲାଗୁଛେ, ପାଏନ୍ ଭିତରେ ଡୁବି ଯାଇଥା ବାଗି ଲାଗୁଛେ, ଲେକିନ୍ ହେନ୍ତା ତ ହେଇ ନାଇଁ ପାରେ। ତ ଇଆଡ଼େ ଆମ୍ କଟାକୁଟି ମୋର୍ ସରଲା ବଲ ତ, ତାପରେ ମୁଇଁ ଇନ ଭାଜିଥିନି ଆଲୁ ଆର୍ ପୁଟଲ୍, ସାୟଦ୍ ପୁଟଲ୍ କେଁ ନାଇଁ, କୋରକୋଇଟ୍ ଭାଜିଥିନି, ଖାଲି କୋରକୋଇଟ୍ ଭାଜିଥିନି, ଆଲୁ ପୁଟଲ୍ ନାଇଁ ସେ, ଖାଲି କୋରକୋଇଟ୍ ଭାଜିଥିନି, ଯେନ୍ଟା କି ମତେ ତ କୁହୁଲା ଆହାର ଯେନ୍ ବତରେ ଦଉଛେ ସତେ ମୁଇଁ ମହାପ୍ରଭୁ କେଁ ବାଗି ଲାଗଲା ନା। ତ ଇଟାକେ ପହଲା ଭାଜ୍ମି ବଲ ତ, ତାପରେ ସୁଖାମି। ଖରାରେ କିନି ପାହା ମାଡ଼ି ଦେବ ବେଲେ ଯେନ୍ ବତରେ ଚଟଚଟେଇ ଯାଉଛେ, ମରିଯିବ ପୁରା ଜାନିଛ ଇନ। ତାପରେ ଭାଜା ଭୁଜି କଲି। ଆର୍ ପାଖେ ଏଖା ବସିଥିବାକେ ପଡ଼୍ସି ଚୁଲିରେ ରାନ୍ଧଲେ କିନି, ଆର୍ କିନ୍ ଆଡ଼େ ଯାଇ ବି ନାଇଁ ପାର ଘରକେ, ତ ହେନ୍ତା ବି ସମି ନାଇଁ ପାର। ତ ଇନ କଟାକୁଟି କରିଦେନି, ଟାଙ୍କ୍କେ ଅଲଗ୍ ଆର୍ ଚୁପାକେ ଅଲଗ୍ କରିକିନା ମୁଇଁ କାଟି ଦେଇଛେଁ। ଇଟାକେ ନେମି ଆର୍ ଛତ୍ ଉପରେ ସୁଖେଇଦେମି ନନି ଘର୍, ପୁରା ଝନଝନା, ପୁରା ସକୁଆ ମାଛ୍ ବାଗି ହେଇଯିବା। ଆର୍ ତାପରେ ମୁଇଁ ଇଟାକେ ପାଗ୍ମି। ତ ରନ୍ଧା ବଢ଼ା ମୋର୍ ସରଲା, ଜୁଏ ଜୁଆ ସବୁ ଲିମ୍ଭେଇ ଦେନି। ଆରୁ ତାପରେ ଦୁଆରେ ବସିଥିବ ବେଲେ ହେତେ ଏନ୍ତା ନାଇଁ ଲାଗବାର୍ କିଛି ବଲ ତ, ଲେକିନ୍ ଘରକେ ଯିବ ବେଲେ କିନି ଯେନ୍ତା ଲାଗୁଛେ ପୁରା ନିଆଁ ବୃଷ୍ଟି ହେଇଯାଉଛେ ବାଗି ଲାଗୁଛେ। ଆର୍ କେତେ ଦିନ୍ ଖରା କରବା ଯେ କିଜାନି, ଯେତେ ଦିନ୍ ବି ଖରା କରୁ, ବାକି ସାବିତ୍ରୀ ବ୍ରତ ଆଗୁ କିନି ପ୍ଲିଜ୍ ମୁଇଁ ରିକ୍ୱେଷ୍ଟ କରୁଛେଁ ଭଗବାନ୍, ଯେ ସାବିତ୍ରୀ ବ୍ରତ ଆଗୁ କିନି ପ୍ଲିଜ୍ ସେ, ପ୍ଲିଜ୍ ସେ ଖରା ଟିକେ କମ୍ କରିଦିଅ। ଆମେ ଦେଖି ସାରନୁ, ଆମେ ଭୁଗି ବି ସାରନୁ ନା, ଆର୍ ବେଶୀ ଭୁଗବାକେ ଆର୍ ଇଚ୍ଛା ନାଇଁ ନା, ଆରୁ ହେତେ ଦଣ୍ଡ ନାଇଁ ଦିଅ, ହେତେ ବଡ଼୍ ପାପ୍ ବି ନାଇଁ କରବାର୍ କିନି କହ। ତ ହେତି ଖାଲି ଆରୁ ହେତ୍କି ଖାଲି ଭଗବାନ୍କେ ମାଗୁଛେଁ, କାରଣ ବ୍ରତ କଲା ଦିନ ଯେନ୍ ଭୁକେ ଉପାସେ ଥିମୁ ଆମେ, ପାଏନ୍ ଫଟେ ପିଇକରି ଯଦି ଇ ବତରେ ଖରା କଲେ ତ ହେ 12-1 ବଜା ତକ୍ ତ ମୁଇଁ ତ ସଟକି ଯାଇଥିମି ନା ବାଗି ଲାଗୁଛେ। ତ ମୋର୍ ଜଣେ କିନି ସବସ୍କ୍ରାଇବରଟେ ମତେ କମେଣ୍ଟ କରିଥିଲେ, "ଦିଦି, ସାବିତ୍ରୀ ମେକଅପ୍ ଲୁକ୍ ଦେଖାବ" ବୋଲି। ତ ସାବିତ୍ରୀ ମେକଅପ୍ ଲୁକ୍ ଦେଖାବାର୍ ଲାଗି ପଙ୍ଖା କୁଲର୍ର ହାବା ଟିକେ ହେଲେ ତ, ନାଇଁ ହେଲେ ତ ଯାହା ମେକଅପ୍ କରିଥିଲେ ଇଆଡ଼ୁ କରି ଆନଲେ ଇଆଡ଼େ ଧୁଇ ତେଲ୍ ହେଇଯାଉଛେ। ତ କାଣା ମେକଅପ୍ ଲୁକ୍ ଆର୍ ଦେଖାମି ମୁଇଁ, ହେଟା ବି କହନ୍ କିନି କହ। ତ କୁଲାରେ ସୁଖାମି ବୋଲିଥିନି, ଲେକିନ୍ ଚାଲ, ମୁଡ୍ ଅଫ୍ ହେଇଗଲା, ଚାଲ ଚେଞ୍ଜ କରିଦେନି। ଖରା ଦଉଛେ କିନି, ମତେ କାଲିର ଖରାକେ ପୁରା ଇଟା ଘୁମେଲ୍ ହେଇଯାଇଛେ, ମତେ ଏତ୍କି ଦିନେ ନିହାଲାଟା। ଆର୍ ଇଥର କିନି ନଅ ଟୁପା, ମାନେ 9 ଦିନ୍ ତକ୍ ଖରା ଦେବା କିନୁ। ତ ନରସିଂହ ଚତୁର୍ଦ୍ଦଶୀ ସରଲା ଦିନ ଠାନୁ ଯେନ୍ ଷ୍ଟାର୍ଟ ହେଇଛେ, ମାନେ 23 ତାରିଖରୁ, ନାଇଁ, 24 ତାରିଖରୁ ନାଇଁ, 24, 25, 26, 27, 28, 29, 30, 7 ଦିନ, ମାନେ ଆର୍ 2 ଦିନ ହେବା ତାଲି ମୁହଁ କାନ୍ ପୁରା କଲା ହେଇଯାଉଛି। ଆରୁ ପୁରା ଖରା ତ କହନି, ଯେନ୍ତା ଲାଗୁଛି ଯେ କାକି କେନ୍ତି ଥଣ୍ଡା ଅଛି ମା। ଆମର୍ ଚୁଆଁର ପାଏନ୍ ବି ପୁରା ତପି ଯାଉଛି ଜାନୁଛ। ମୁଇଁ କିନି ଭାବିଥିନି କଞ୍ଚା ଆମର ଗୁଟେ ରେସିପି ସେୟାର କରମି ବୋଲି, ଲେକିନ୍ ବାହାରେ ଖରା ଆର୍ ଘରେ ଯେନ୍ ଗହଦ, ମାନେ ମନ୍ ହିଁ ନାଇଁ ଲାଗବାର୍। ତ ମୁଇଁ ଦେଖୁଛେଁ, ଯଦି ହେବା ବେଲେ ସିତିଲି ହେଲା ପରେ କିନି ମସ୍ତ ଗୁଟେ ରେସିପି ବନାମି, ଯେନ୍ଟାକି ଆମ ମଝିଆ ମା ବନା ହେ ବୋଲ ତ। ବାକି ମୁଇଁ ସେଟା କେନ୍ତାର୍ ବନାସନ୍ ଯେ କେବେ ନାଇଁ ଜାନିଥିଲି, ଲେକିନ୍ ଆଜ୍ ମୁଇଁ ୟୁଟ୍ୟୁବରେ ସର୍ଚ୍ଚ କରି କରି ଦେଖି ସେଇଛେଁ। ମଝିଆ ମା ପ୍ରାୟ ବନା ହେ ସେନ୍ତା, ଆମେ ବି ଖାଇଛୁଁ, ଟେଷ୍ଟି ଲାଗ୍ସି। ତ ଏଥର ମୁଇଁ କ୍ରିଏଟ୍ କରମି ସେ ଜିନିଷଟାକେ। ତ ମୁଇଁ ତ ବାହାରେ ରହି ନାଇଁ ପାରେ, ମୁଇଁ ଯାଉଛେଁ ଘରକେ, ପଙ୍ଖା ତଲେ ମସ୍ତ ପଡ଼ିଥିମି ପଛେ, ନାଇଁ ହେଇପାରେ। ମୁହଁ ଦେଖ, ଫିଲ୍ଟରରେ ଏତେ କଲା ବେଲେ ରିଅଲରେ କେତେ କଲା ଦିଶୁଥିମି। କାଲକେ ସ୍କ୍ରବ୍ ଟିକେ କରମି, କ୍ଲିନିଂ ଟିକେ କରମି, ଟିକେ ସ୍କିନ୍କେ ବି ଖାନା ପିନା ଦରକାର ହେଲା ନା, ଏନ୍ତି ଲାଗୁଛେ। ଆମରସ୍, ଆମରସ୍, ଆମରସ୍। ଘରେ ବନାଲାଟା, ଫେର୍ ଏତ୍କି ଖରାକେ, ଏତ୍କି ଗରମ ଥି, ଥଣ୍ଡାରେ ଯାହା ମିଲେ ଭଲ୍ ଲାଗ୍ସି। ଘରେ ବନେଇଛେଁ ଆଜ୍। ପୁରା ମାନେ ମ୍ୟାଙ୍ଗୋ ଫ୍ରୁଟି ବାଗି ପୁରା ସମାନ, ପୁରା ଟେଷ୍ଟ। ତାପରେ ବରଫ ବନିଯାଇଛେ। ବରଫ ଫିଙ୍ଗି ହୋ। ଟେଷ୍ଟି ଦିଶୁଛେ ହୋ। ପିଇ ସାରଲା ପରେ ପିଅ ବୁଆ ତମରଟା କେଁ। ବାକି ପୁରା ମ୍ୟାଙ୍ଗୋ ଫ୍ରୁଟି ବାଗି ଲାଗୁଛେ। ଯେନ୍ ଆମ୍‌କେ ମୁଇଁ ଭାବୁଥିନି କଚାଟା, ସେ ଯାଇଥିଲା ପାଚି, ମତେ ଦେଇଦେଲା ଧୋକା। ଆର୍ କେନ୍ତା କରତି କେଜାନି। ତ ଆମ୍‌କେ କିନି ପୁରା ପହେଲା କାଟନି ଆର୍ ଭାବିଛେଁ ବନାମି ବୋଲି, ତ ପହେଲା ଚାଛବାକେ ପଡ଼ବା। ଆରୁ ଫ୍ରିଜରେ ରଖା ହେଇଥିଲା, ସେଥିର୍ଲାଗି ପାଚଲା ଆମ୍ ବି ଚାଛି ହେଇଯାଉଥିଲା। ଆର୍ ଇନ କିନି ଆମର୍ ବେଙ୍ଗଟି କିନି ମାନେ ଆମ୍ କିନି ଗୁଟେ ନେଇକରି ଖାଇଦେଲେ, ହେଁ, ମାନେ ଯେତେଟା ଆମ୍ ରଖିଥିନି ତ ହେଟା କିନି ଖାଇଦେଲେ ଗୁଟେ, ହେଟା ଫେର୍ କାଟି କାଟି କରି ଖଉଛନ୍, ହେଁ। ତାପରେ ଫେର୍ ଜଗିଛନ୍ ଯେ ନିକେ ଆର୍ ଫେର୍ ଖାଇମି ବୋଲିକରି, ଜାନିଛ, ହେନ୍ତା କରସନ୍। ତ ପହେଲା କିନି ଚାଛବି, ସବୁକେ ଚାଛି କରି ଏଟା କାଟମି। ସବୁ ଆମ୍‌କେ କିନି ଭଲସେ କରି ଚାଛି ଦେଲା ପରେ କିନି ଇଟାକେ ରେତଲି। ଆର୍ ଆମର୍ ବେଙ୍ଗଟି କିନି ଇଟାକେ ଧ୍ୟାନ ଦେଇକରି ମାନେ ଇଟା ଖାଇମି, ଖାଇମି ବୋଲିକରି ଖଣେ ଦିଅ, ଖଣେ ଦିଅ। ତାପରେ ମୁଇଁ ନୁକେଇ ନୁକେଇ କରି ସବୁକେ ତାପରେ କାଟନି, ଜାନିଛନି। ଆର୍ ରେତବାର୍ ଲାଗି ଟାଇମ୍ ନାଇଁ ଥିଲା କିନି, ତ ସବୁକେ କାଟିଦେନି, ଦେଖି ପାରୁଥିବେ। ପିସ୍ ପିସ୍ କରି କାଟି ଦେଇଛେଁ, ଏନ୍ତାଟା କିନି ମଝିଆ ମା ଖୁବ୍ ବନା ହେ। ତାପରେ ଇନ ଚିନି ଦେନି, ଏଟାକେ ଢାକି କରି ରଖିଦେମି, ଯେନ୍ତା କି ଚିନିଟା ତରଲି ଯିବା, ଆର୍ ବହୁତ ଭଲସେ ତରଲି ବି ଯାଏସି ବଲ, ତାର୍ ବହୁତ ଟେଷ୍ଟି ବନସି। ମୁଇଁ ତ ବହୁତ ମାନେ ବନିଥିଲା ମୋରଟା ବି ହେନ୍ତା ଟେଷ୍ଟି, ତ ବନେଇଛେଁ ବେଲକେ। ତାପରେ ଇନ ଆୟୁ କହୁଥିଲା ପକୋଡ଼ି ବନା ବୋଲିକରି, ତ ଭାଗରେ ପିଲା, ପକୋଡ଼ି ବନେଇ ନି ପାରେ ମୁଇଁ, ନି ହେଲା, ନି ହେଲା ଗୋ ସେ କଥା ବୋଲିକରି। ତାପରେ କିନି ସେ ଯେନ୍ କାଲି ଆନିଥିନି କିନି, ମାନେ ଦେଇଥିଲେ କିନି କୁରକୁରି ମାନେ, ହେଟା ସବୁ ବାହାର କରିଦେନି। ଆର୍ ଯେନ୍ ମ୍ୟାଙ୍ଗୋ ଫ୍ରୁଟି ବନେଇଥିନି କିନି, ଆମ୍ ଟାଙ୍କର ରସ୍‌କେ ସବୁ, ତ ହେଟାକେ କିନି ଏନ୍ତା ଦେନି ବଲ ତ, ଦୁଇ ଲୋକକେ ଦେନି, ଆର୍ ମୁଇଁ ବି ପିନି। ଆର୍ କୁରକୁରି ଖାଏନୁ। କେ ପକୋଡ଼ି ବନାବା ବୁଆ? ଶୀତ୍ ମାସ ଦିନେ ସବୁଟା କରବାକେ ଇଚ୍ଛା ଲାଗ୍ସି, ଆରୁ ରେସିପି କିଛି କିଛି ବି କରବାକେ ଇଚ୍ଛା ଲାଗ୍ସି। ଆରୁ ଇଟା କିନି ଖରା ଦିନେ ତ ହେନ୍ତା ହେନ୍ତା ଗହଦି ଯାଉଛି, ଆର୍ ସେ ଚୁଇଲ୍ ସାଲ୍‌କେ ସମସ ହେଲା କେଁ କହ। ତ ଆମେ ଦେଖୁଥିନୁ କାର୍ଟୁନ୍ ସବୁ ଲୋକ୍, ତିନ୍ ଲୋକ୍ ମିଶିକରି। ଆର୍ ଇଟା ଖାଇ ପିଇ ସାରଲା ପରେ କିନି ଦୁଇ ଲୋକ୍‌କେ ଡ୍ୟୁଟି ଦେଇଛେଁ, ସେମାନେ ଫାପରିବେ ବେଡ୍। ତ ଆମେ ବି ପେଟ୍ ପୂଜା, ଆର୍ ତାର୍ ଛଡ଼ା ଆର୍ କିଛି କାମ୍ ଦୁଜା ନାଇଁ ନା। ଖାଇ ପିଇ ସାରଲା ପରେ କିନି ଆସ୍‌ନି, ଦେଖିନି ଯେ ଚିନି ଟିକେ ମେଲ୍ଟ ହେଇଯାଇଥିଲା ନା, ଆର୍ ପାଏନ୍ ବାହାରିଥିଲା ନା, ତ ଟିକେ ଘାଣ୍ଟି ଘୁଣ୍ଟା ଦେନି। ଆରୁ ମସଲା ବନାମି, ମସଲା ବି ନାଇଁ ବନାବାର୍ ତାଲି ବଲ ତ। ତ ଇନ ସୋପ୍, ମେଥି, ଜିରା, ଧନିଆ, କଲା ଜିରା, ତାପରେ ସେ କାଣା କହେସନ୍ ହେଟା, ଗୁଟି ମରିଚ୍, ପାନମୁହୁରି, ମେଥି, ଇଟା ସବୁ ଦେଇକରି କିନି ଇଟାକେ ଭଲସେ ଭାଜି ଦେମି। ପଟପାଟ ପଟପାଟ ପୁରା ଯେନ୍ତା ଫୁଟବା ନାଇଁ କେଁ, ତାପରେ ଉତରେ ଦେମି ବଲ ତ। ଗୁଟେ ଦୁଇ ଥର ଏନ୍ତା ଫୁଟଲା ବେଲେ, ଖୁବ୍ ବେର୍ ତକ୍ ଭାଜ୍‌ମି ବେଲେ ଫେର୍ ପୁଡ଼ି ଯିବା କିନି, ହେଥିର୍ ଲାଗି। ଇଟା ହଉଛେ ସେଥିର୍ ମସଲା, ଆରୁ ହଲ୍‌ଦି ପାଉଡର ଟିକେ ଦେମି ଖାଲି ଅଲଗ୍ ସେ ସେଟା ବଲ ତ। ତ ଇଟା ତ ମସଲା ହେଇଗଲା। ତାପରେ ଇନ ଯେନ୍ ଚିନିକେ ଆର୍ ଇଟାକେ କରି ଦେଇଥିନି କିନି, ସ୍ଲୋ ଗ୍ୟାସ୍ କନି ଆରୁ ଫ୍ଲେମ୍‌ରେ କିନି ଇଟାକେ ବସେଇଦେନି, ଯେନ୍ତା କି ପୁରା ଇଟା ପାଏନ୍‌ଟା, ଆମଟା ଡବକି କରି ପୁରା ସିଝି ଯିବା ଯେନ୍ତା। ମୋର୍ ପିଲା ଗୁଟେ ହେଲେ ଉଛାଲା ନା, ହେ ମୁଚଲା ମାନେ ଇଟାକେ ଦେ କରାବୁରେ ବେଟା। ହଁ, ଭେରି ଗୁଡ୍, ଭେରି ଗୁଡ୍। ଏନ୍ତା ହି ଅବସ୍ଥା କରବୁ, ଏନ୍ତା ହି ଉଛାବୁ ବେଲେ ମୁଇଁ ଭେରି ଗୁଡ୍ ବୋଲମି ନା। ଏନ୍ତା କାମ୍ ଶିଖିଥା। ମୋର୍ ବହ ଘରକେ ବଟାମି ତତେ। ଆର୍ ତତେ ବି। ଯା, ଏ ମୁଚଲା ମାନେ ଭର୍ ଆର୍ ଦି ଲାଗ ଯା, ଏଟାକେ ଯା। ଉଠ୍ ନୁ ବେଟା ଟିକେ। ଉଠ୍ ନୁ, ଇଟା ଟିକେ ସମ୍ କରିଦେସି ଇଟା। ହଁ। କରିଲା କବାର୍। ମୋର୍ ପିଲା ଗୁଟେ ଲୋକ୍ କେଁ? ସବ୍ କର୍, ହେ ଜରିଟା ରଖିଦେ ଆରୁ ସମ୍ କରି। ଆର୍ ହେ ଟେଡି ବିୟର ମାନେ ସବୁ ଭଲ୍ କରି ରଖବ, ହେ ଟେଡି ବିୟର ବୋଲଛେଁ, ହେ କଣ୍ଢେଇ ମାନେ। ଅଂଶୀ, ଶୁନୁଛୁ? ଜରିଟା ରଖିଦେ। ଏ ଆୟୁ, ହେ ମୁଚଲା ମାନେ ଆର୍ ହେଟା, ଇଟାର କାମ ଇଟା କରିଦେନା। Very good. ଯା ହେ ଖେଲଣା ମାନେ ସାଇଜ୍ ସାଇଜ୍ କରି ରଖବୁ, ଯା। ଯା ରଖ। ଆ ଜରିର୍ କୁରକୁରିକେ ସକେ ନାଇଁ ଭର୍, ସକେ ଭାଗି ଯିବା, ଅଲଜି ଯିବା ସକେ। ସବୁ ଯତନ ପତନ କରି ରଖ। ଆନ୍। ମୁଇଁ ଯେନ୍ତା ରଖ୍ସି ହେନ୍ତା ରଖ। Very good. ମୁଇଁ ଆସିକରି ଠକାମି ଯେ ଦୁଇଟାକେ। ଟିକେ ବାକି ଡବକି ସାରଲା ପରେ ଇନ ଦେମି କଲା ନୁନ୍, କଲା ନୁନ୍ ଦେଇକରି କିନି ଇନ ଦେମି ଧଲା ନୁନ୍ ଆର୍ ହଲ୍ଦି ପାଉଡର ଟିକେ ବି ଦେମି। ଆର୍ ଇଟାକେ କିନି ଡବକିବାର୍ ଲାଗି ପୁରା ଛାଡ଼ି ଦେମି। ତ ଗୁଡ଼ରେ ବନାଲେ ବି ହେସି, ଚିନିରେ ବନାଲେ ବି ହେସି। ମିର୍ଚା ଗୁଣ୍ଡ ଦେଇଛେଁ, ମିର୍ଚାକେ ନାଇଁ ଗ୍ରାଇଣ୍ଡିଙ୍ଗ କନି ହେନ ବଲ ତ ଭାଜି କରି। ହେଥିର୍ଲାଗି ମିର୍ଚା ଗୁଣ୍ଡ ଦେଇଛେଁ, ଆରୁ ବହୁତ ରାଗ୍ ହେଇଯାଏସି ନାହେଲେ ମିର୍ଚା କିନି, ହେଥିର୍ଲାଗି ଟିକେ କମ୍ ମାତ୍ରାରେ ଦେଇଛେଁ। ଆରୁ ଏଟାକେ କିନି ଭଲସେ କରି ଭାଜ୍ମି, ମାନେ ଘାଣ୍ଟମି ବଲ ତ, ଯେନ୍ତାକି ଏଟା ପୁରା ଶୁଖିଗଲା, ଦେଖିପାରୁଥିବେ ପୁରା ଚିନି ରସ୍ଟା ପୁରା ଅବଜର୍ବ ହେଇଗଲା, ଏଇଟା ପୁରା ସିଝିଗଲା। ତ ତାପରେ କିନି ଏନ ଯେନ୍ ମସଲା ପାଉଡର ବନେଇଥିନି କିନି, ହେ ମସଲା ପାଉଡର ଦେମି। ଖୁବ୍ ନାଇଁ ଦେବେ ବଲ ତ, ମେଟା ଟିକେ ଦଉ ଦଉ ଟିକେ ଅଧିକା ହେଇଯାଇଥିଲା, ଅଲ୍ପ ଅଲ୍ପ ଟିକେ ଦେବେ, ଦେଖିପାରୁଥିବେ। ତ ମୁଇଁ କିନି ଦେଇ ଦେଇ କରି ଟିକେ ଅଧିକା ହେଇଗଲା, ତ ମିକ୍ସ କରିଦେନି, କିଛି ନାଇଁ। ବାକି ଫିର୍ ବି ମୋରଟା ଭଲ୍ ବନିଥିଲା, ମତେ ତ ଭଲ୍ ଲାଗଲା ବଲ ତ। ଆପଣମାନେ ବି ବନେଇ ପାରବେ ଯଦି ଅଛେ ବେଲେ। ଆର୍ ଇଟା କିନି ଆରାମସେ ରଖିକରି କିନି ଖାଇ ପାରବେ, ମାନେ ଫ୍ରିଜରେ ରଖଲେ ବି ହେବା, ଆର୍ ଏନ୍ତା ଡବାରେ ରଖଲେ ବି ହେବା ଟିକେ, ବାକି ଜଲ୍ଦି ଟିକେ ଖରାପ ହେଇଯାଏସି, ତ ବହୁତ ଦିନ ତକ୍ ନାଇଁ ରଖବେ। ତ ତାପରେ ଇନ ଟିଫିନରେ ମୁଇଁ ଭରି ଦଉଛେଁ, ଟିଫିନରେ ଭରି ଦେମି ଆର୍ କିନି ଇଟାକେ ଖରାରେ 2-3 ଦିନ ଦେଖେଇଦେମି, ଆର୍ ତାପରେ ଡବାତି ଭରମି ବଲ ତ କେତେ ବଢ଼ିଆ ପୁରା ବନିଥିଲା। ଆରୁ ଇନ କିନି ଆଜିର୍ ଭିଡିଓଟା ଇନ ଶେଷ କରନି। ଆପଣମାନଙ୍କୁ ରେସିପିଟା କେନ୍ତା ଲାଗଲା ଜରୁର ସେ ମୋର୍ ସାଙ୍ଗେ ସେୟାର କରବେ, ଆର୍ ଆପଣମାନେ ଯଦି ବନାସନ୍ ବେଲେ ବି କହେବେ ମତେ। ତ ଇନ ପୁରା ମସ୍ତ, ପୁରା ଟେଷ୍ଟି ଟେଷ୍ଟି ବନିଥିଲା, ତ ମୁଇଁ ବି ଟିକେ ଟେଷ୍ଟ କରି ଦେଖିନି ବଲ ତ, କେବେ ମୁଇଁ ନାଇଁ ବନେଇଥିନି କିନି, ହେଥିର୍ ଲାଗି ଟେଷ୍ଟ କରନି। ତ ବସ୍ ସରଲା, ସେଟା ଥିଲା କଥା, ଆରୁ ଭିଡିଓଟା ଏଣ୍ଡ ହେଲା। ଦେଖା କରମି ଫେର୍ ଗୁଟେ ଭିଡିଓ ତେ, ସେତେବେଲେ ତକ୍ ରହେସି ମୁଇଁ।